ତ ହେଲୋ ଗାଇସ୍, ସବକେ ମୋର୍ ଜୁହାର, ନମସ୍କାର, ପ୍ରଣାମ। ତ ଆଜି ଯାଉଛୁ ଆମେ ମନ୍ଦିର। ତ ଯିମା ଚାଲ ମନ୍ଦିର। ଆମେ ତ ଡିସାଇଡ୍ ବି ନି କରବାର୍ କେନ୍ ମନ୍ଦିର ଯାଇପାରମୁ, ଯିମୁ ବୋଲିକିନା। ଆଉ ସୋମବାର ବୋଇଲେ, ଶ୍ରାବଣ ସୋମବାର ବୋଇଲେ ଜାନଲା କଥା, 100% ଭିଡ ଏକା ଥିବା। ତ ଏନ୍ତା ଗୁଟେ ମନ୍ଦିର ଯିମା ଯେ ଯେନେ ଖାଲି ଫିଲି ଥିବେ, ଭଲସେ ଟିକେ ପୂଜା କରି ପାରମା। ହେନ୍ତା ନିସେ ଯେ ନିକି ଆମେ ଲାଇନ୍ କେ ଡରୁଛୁଁ, ବାକି ଟିକେ ଖାଲି ଫିଲି ଜାଗା ଥିବା ଟିକେ ଶାନ୍ତି ଲାଗ୍ସି ଆଉ ଆରାମ ସେ ପୂଜା ପାଠ କରି ହେସି। ତ ଚାଲ ଯିମା ମନ୍ଦିର ଆଉ ପୂଜା ପାଠ କର୍ମା। है ना, तो बोल रहा कैमरामैन निक्की के साथ मैं हिमांश ड्राइवर। ତ ଆମେ ପହଞ୍ଚି ଗଲୁ ପାଖାପାଖି ପୁଞ୍ଜି ପଥର, ଯେନ୍ଟା କି କାଣା କି ହେଟା ବି କୁହାଯାଏସି, କାଣା ବାବା, କାଣା ଗୋଟେ କହେସନ୍, ଆର୍ କାଏଁ ମନ୍ଦିରର ନାଁ ଗୋଟେ ଏକ୍ସଟ୍ରା ନାଁ ଅଛେ, ଏଟା ପୁଞ୍ଜି ପଥର ଗାଁ ନାଁ ଭଳିଆ ଲାଗଲା। ମନ୍ଦିରର ନାଁ ହେଲା, ପାସରି ଯାଇଛେଁ। ଗଲେ ଦେଖିଦବ। ପାସରି ଯାଇଛେଁ ଆଡ଼େ। ଗୋଟେ ଅଛନ୍ ଗୋଟେ, ଯେନ୍ଟା କି ଉପରେ ଟପ୍ ନେ ପୂଜା ହେସି ତାଙ୍କରଟା। ବାବା କାଣା ହେଇଛେ। ଆଜି ଭିଡ ଅଛେ ଏନ୍ତା ଲାଗୁଛେ ମନ୍ଦିର ତ। ଆଚ୍ଛା, ଏ ମନ୍ଦିର ରଖିଛନ୍। ବୋଲବମ୍ ବାଲେ ବି ନି ସରବା ତଲେ। ତ ପହଞ୍ଚି ଗଲୁ ଆମେ ପୁଞ୍ଜି ପଥର। ତ ଇଆଡ଼େ ସବୁ ବୋଲବମ୍ ପାର୍ଟି ମାନେ ଅଛନ୍, କେନ୍ କେନ୍ ନୁ ଆସିକିନା ହେଟା ଅଛନ୍, ସାୟଦ୍ ଭୋଜି ଫୋଜି କାଁ କାଣା ଚାଲବା। ଆଉ ଆମେ ତ ମନ୍ଦିର ପହଞ୍ଚି ଗଲୁ। ନିକି ପାନି ଖୋଜୁଛନ୍ ଧୁଇବାର୍ ଲାଗି, ତ ପାନି ନାଇଁ ନ ଇନ। ଗୋଡ଼ ହାତ ଧୁଇମୁ ବୋଲିକିନା ଭାବୁଥିନୁ ବୋଇଲେ କିଛି ପାନି ନାଇଁ ନ, ସୁବିଧା ନାଇଁ ନ ଇନ, ବୋରିଂ ଫୋରିଂ ଟେ ହେବାର୍ କଥା। ତ ଏଇଟା ଫିର୍ ଆମେ ନଡ଼ିଆ, ଅଗରବତୀ, ସିନ୍ଦୁର, ଦୀପ ଫିପ ଯାହା ତାହା କିଣୁଛୁଁ। ଇନ ତ କିଛି ଫୋନ ପେ, ଗୁଗଲ ପେ କିଛି ସିଷ୍ଟମ ନାଇଁ ନ। ଆସ୍ଲା ବେଲେ 200 ଟଙ୍କାଟେ କ୍ୟାସ୍ ଆନିକିନା ହେବା ପଡ଼ଲା। ଜଣେ ଭଞ୍ଜାକେ ମାଗଲି ମୋର୍, ଆଉ ତାଙ୍କେ ଫୋନ ପେ କରିଦେଲି, ଆଉ 200 ଆନିକିନା ଆସିଲୁ। ଏଇଟା ଦେଖ, ପୁରା ମନ୍ଦିର ଅଛେ, ବହୁତ ଭଲ୍ ମନ୍ଦିର ଅଛେ। ତାପରେ ଆମେ ସବୁ ଆମର୍ ପୂଜା ସାମାନ ଧରିକିନା ଆମେ ଏବେ ଯିମା ପୂଜା କରବାର୍ ଲାଗି। ଆଉ ସାଇଡ୍ ରେ ଗୋଟେ ରୁଦ୍ର ଅଭିଷେକ ଚାଲିଛେ ହେନ। ଭଲ୍ ଟାଇମ୍ ରେ ଗୋଟେ ରୁଦ୍ର ଅଭିଷେକ କରୁଛନ୍ ଏଇଟା। ତ ରୁଦ୍ର ଅଭିଷେକ କରୁଛନ୍ ବୋଲେ ସିଆଡ଼େ। ପୂଜା କରବା ଆଗରୁ ଟିକେ ଛିଞ୍ଚଡ଼େ ହେସନ୍। मंदार पारिजात, पारिजातादि पाटली जाति चंपक पुष्पाणि गृहाण पुष्पं समर्पयामि। ତ ପୂଜା ପାଠ କରିକିନା ଆମେ ବାହାରଲୁ ଏଇଟା ଆମର୍ କାର୍ ଆଡ଼େ। ତ ପଛଆଡ଼େ ଦେଖଲ ତ କାଣା ଦେଖଲ ଯେ? ମୁଇଁ କେବେ ନି ଦେଖିଥାଇ କିନି। ବେଲେ ଚାଲ ବସ ଗାଡ଼ି ନେ। ଖୁଲି ଦଉଛେଁ ତମକୁ, ଦେଖୁଛ ଡ୍ରାଇଭର ଏନ୍ତା ହୁଆ। ତ ଚାଲ, ଭୋକ୍ ଲାଗୁଛେ ବୋଲୁଛନ୍, କାଣା କିଛି ଗୋଟେ ମିଲଲେ ରାସ୍ତା ନେ ଖାଏମା। ବମୁଡ଼ା ତେ ବହୁତ ସାରା ଠେଲା ଅଛେ ବୋଲସ ଗା, ଆଜି କେଁ ହେଲା ଠେଲା ଠୁଲି? ନାଇଁ ତ ଦିଶବାର ଆଡ଼େ, କେଁ କର୍ମା କହ ଆଜି? କେନ୍ତା ନି ଦିଶବାର, ଅଛେ ଆରୁ। ଛାଡ଼, ତମକୁ ତୁମର ମନପସନ୍ଦ ଜାଗା ନେଇଥି ଚାଲ ଖାଇବାର ଲାଗି, ହେଲା? ଭାଲୁମୁଡ଼ା? ଭାଲୁମୁଣ୍ଡା। ଆସ ମ୍ୟାଡ଼ାମ। ଚାଲ ଖାଇମା ଗୁପଚୁପ୍, ଚୁପ୍ ଚୁପ୍। हमारा वाला ଗୁପଚୁପ୍ ନେଜି ଦବା। କାହିଁ ଗଲେ ତମର? ବୋଲବମ୍ ଯାଇଛନ୍? କେତେଟା ଖାଇବୁ ଦେଖ ନା ବୋଲ। କାଣା ଖାଇବ? ମୁଇଁ କେନ୍ଟା ଖାଏସି? କହି ଦେଖ। ଚୁପ୍ ଚୁପ୍। କେତେଟା ଖାଇବ ଆଜି? ଗନି ନି ପାରୋ ହେତ୍କିଟା। ଖ, ଖ, ଖ। ହଏ, ଦିଅ। ଟିକେ ମିର୍ଚା ନି ଲାଗଲେ ଭଲ୍ ନି ଲାଗେ ନା କିନି ଖାଇବାର୍ ଲାଗି। କେତେ ସିମ୍ପଲ୍ ଭଲ୍ ଲାଗ୍ସି ଗା, ହେଭି ହେଭି ସେ ସୁନା ରୂପା ପିନ୍ଧଲେ ବି ଭଲ୍ ନାଇଁ ଲାଗେ। ଟିକେ ମୋର୍ ଟିକେ ସୁଟ୍ ନାଇଁ କରେ। ସୁଟ୍ ନାଇଁ କରେ ଆକ୍ଚୁଆଲି। ମୁଇଁ ତ ତହସିଲଦାର ରେ। ତହସିଲଦାର ମ୍ୟାଡ଼ାମ, ନମସ୍କାର। ଟୁକିଲ୍ ଲୋକେ କେନ୍ ଯେତ୍କି ଭଲ୍ ଲାଗ୍ସି ଗୁପଚୁପ୍? ପଚରା ବାବାକେ। ଟୁକିଲ୍ ଲୋକର୍ କଥା ଛାଡ଼। ଚନ୍ଦ୍ରମା। କକା, କେତେ ଖାଏସନ୍? ଖାଏସନ୍ କେଁ ଗୁପଚୁପ୍? ମାମା ଦେଖୁଛେ ବୋଇଲେ ଖରାପ ନାଇଁ ଭାବବ, କହବ ହେନ୍ତା କରି। କହୁଥିବ ନେ? ହଏ। ମୋଟା ଦିଶୁଛେ ନେ, ଆର୍ ଟିକେ ଜାଦା ଏଇନା। ଗଛ୍ ଗୁଟେ ଥିଲେ କେତେ ସୁବିଧା ବୁଆ। ତ ଆମେ ଖାଇସାରଲୁ ଗୁପଚୁପ୍, ଭାଲୁମଣ୍ଡାଟା ଯେନ୍ଟା ଆମକୁ ଭଲ୍ ଲାଗ୍ସି, ଆଉ ଭଲ୍ ଏକା ଲାଗ୍ସି ଆକ୍ଚୁଆଲି। ଇନ ଖାଇବ, ଟ୍ରାଏ ମାରବ କିଏ କିଏ। ଇ ପାଖର୍ ଏରିଆର ବେଲେ, ଭାଲୁମଣ୍ଡାଟା ଭଲ୍ ଲାଗ୍ସି ନା ଯେ। ହଏ। କାଣା କରବ ଆଉ, ବଙ୍ଗଳା ତ ନାଇଁ ମିଲଲା। ତ ଆମେ ପହଞ୍ଚି ଗଲୁ ଆମର୍ ଘରକେ। ଆଉ ମ୍ୟାଡ଼ାମ ଲାଗି ଫେର୍ ଇଆଡ଼େ ଫେର୍ ଆସିକିନା ଖୁଲବା ପଡୁଛେ ଦରୱାଜା। ଆସ, ଆସ ମ୍ୟାଡ଼ାମ, ଧୀରେ ଧୀରେ ଆସ। କର, କର, ମୋର୍ ସ୍ୱାଗତ କର। ଫୁଲ୍ ମାଲା ମୁଲି ଗୁଟେ ଆନିକରି ଆସିଥିଲେ ସିନା ହେଇଥିତା। ସୁଖେ ସୁଖେ ସ୍ୱାଗତ କରି ଆସିଛ ଯେ। କାଣା ପକେଇଦେଲ ରେ? ତ ଚାଲ, ଆମେ ପହଞ୍ଚି ଗଲୁ ଘରକେ ଆମର୍। ଆଉ ଆଜି ତ ବହୁତ ଖରା ହଉଛେ। ଆମେ ଘର୍ ଆସ୍ଲାକେ କେନ୍ତା ବର୍ଷା ହଉଛେ। ଆମେ ବାହାରେ ଥିଲା ବେଲେ ପୁରା ଖରା ଖରା ହଉଥିଲା, ଏବେ ବର୍ଷା ହେଇଗଲା ସଡନ୍।